ଜୁହାର, ଜୟ ମା ସମଲେଇ। ଫିର୍ ଗୁଟେ ନୂଆ ଭିଡିଓ କେ ଆପଣମାନକୁ ସମସ୍ତଙ୍କୁ ସ୍ୱାଗତ। ତ ଆଜିର ଭିଡିଓ ପୁରା ବ୍ଲାଷ୍ଟ ହେବାର ଅଛେ, ପୁରା ଲାଷ୍ଟ ତକ୍ ବନି ରହୁନ୍, କାଏଁ ହେଲେ ସାବିତ୍ରୀ ଲାଗି କଲେକ୍ସନ ପୁରା ୟୁନିକ୍ ସାଙ୍ଗେ ରେଟ୍ ବହୁତ ବଢିଆ ଅଛେ। ତ ଆଜ୍ଞା ଜୁହାର। ଜୁହାର ଆଜ୍ଞା, ଜୁହାର। କେନ୍ତା ଅଛନ୍? ଭଲ ଅଛନ୍ ଆଜ୍ଞା। ତ ଆଜିର କଲେକ୍ସନ କାଣା ରହେବା? ଆଜି ଦେଖମା କିଛି ସାବିତ୍ରୀ ଲାଗି ସ୍ପେଶାଲ କଲେକ୍ସନ, ଯେନ୍ଟା କି ନୂଆ ଆସିଛେ, ସମସ୍ତଙ୍କୁ ବଢିଆ ଲାଗବା। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଯେ କି ସ୍ପେଶାଲ ସାବିତ୍ରୀ ଲାଗି ହିଁ ଡିଜାଇନ ମାନେ ଆମର ଆସିଛେ। ଆଚ୍ଛା ଆଜ୍ଞା, ଆପଣଙ୍କର ଆଡ୍ରେସ ଟା କାଣା? ଆମର ଆଡ୍ରେସ ଟା ହଉଛେ ଆଜ୍ଞା ବଲାଙ୍ଗୀର, ବଲାଙ୍ଗୀର ଯେନ୍ଟା କି ଠିକାଦାର ପଡା ଛକ, ଆମର ପାଟନାଗଡ଼ ଯିବା ରାସ୍ତାରେ ହିଁ ଆମର ଦୁକାନଟା ପଡସି, ଯେନ୍ଟା କି ପାଟନାଗଡ଼ ରୋଡ। ବିଲକୁଲ, ହଁ। ବ୍ରିଜ ଟା ଅଛି ଲକ୍ଷ୍ମୀ ବ୍ରିଜ, ଲକ୍ଷ୍ମୀ ବ୍ରିଜ ପରେ ପରେ ଯେନ୍ ଛକ ଟା ଅଛି, ସେଟା ହିଁ ଠିକାଦାର ପଡା ଛକ। ତ ଆପଣ ସେ ଠିକାଦାର ପଡା ଛକ କେ ଆସିବେଲେ ଦୁକାନଟା ପୁରା ଦିଶୁଛି। ଦିଶୁଛି ନାଇଁ? ହଁ। ତ ଆଜ୍ଞା, ଆପଣଙ୍କର ନାଁଟା? ମୋର୍ ନାଁ ବିଜୟ କୁମାର ମେହେର ଆଜ୍ଞା। ବିଜୟ କୁମାର ମେହେର ହେଲା, ନାଁଟା ବି, ଦୁକାନର ନାଁ ବି ବିଜୟ କୁମାର ମେହେର ନାଁ ରେ ଏକା ଅଛି। ହୋଲସେଲ ଗୋଦାମ। ହଁ, ନାଇଁ? ହୋଲସେଲ ଗୋଦାମ ରେ ଲିଖା ହେଇଛେ। ଆପଣ ଯେତେବେଲେ ଛକ କେ ଆସିବେ, ପୁରା ଫ୍ରଣ୍ଟ ରେ ହିଁ ଦିଶୁଛେ, ଦୁକାନର ପୁରା ଦିଶୁଛେ। ତ ଆଜି ଦେଖମା ଆଜି କିଛି ନୂଆ କଲେକ୍ସନ ସ୍ପେଶାଲ ପୁରା ସାବିତ୍ରୀ ବ୍ରତ ଲାଗି ଆଜି କିଛି ନୂଆ କଲେକ୍ସନ ଦେଖମା। ବିଲକୁଲ, ଯେନ୍ଟା ପୁରା ୟୁନିକ୍ ଆଉ ନୂଆ। ହଁ, ହଁ। ପହଲା ଷ୍ଟାର୍ଟ କରବା, ବହୁତ ଦେଖମା, ଷ୍ଟାର୍ଟ କରମା। ଆଜିର ଭିଡିଓଟା ହଉଛେ ବଲାଙ୍ଗୀର ନୁ ଖାସ କରି ଆପଣ ମାନଙ୍କର ଲାଗି। ଦେଖୁନ୍, ଆଉ ଇଆଡ଼େ ତ ନୂଆ ନୂଆ କଲେକ୍ସନ ହେଇଛେ, ଯେନ୍ଟା କି ଷ୍ଟିକର ବି ମରା ନୁହେଁ ଚଲେ ତାଲି। ତ ଦେଖୁନ୍, ଫିର୍ ଗଦା ଗେଦି ହେଇଛେ, ଦେଖି ପାରୁଥିବେ ଆପଣ ମାନେ, ବହୁତ ହି କଲେକ୍ସନ ଅଛେ। ତ ଦେଖୁନ୍, ଗପ ସପ ନାଇଁ ମାରୁ, ଦେଖମା ସମ୍ବଲପୁରୀ ଶାଢୀ ବଲାଙ୍ଗୀର ରୁ ଆଜି। ହଁ। ଆଜି ଦେଖମା, ଫାର୍ଷ୍ଟ ଷ୍ଟାର୍ଟ କରମା ବହୁତ ସୁନ୍ଦର କଲେକ୍ସନ, ଯେନ୍ଟା କି ଗୋଟେ ହାତୀ ପ୍ରିଣ୍ଟ କାମ ରେ ହେଇଛେ। ଆଜ୍ଞା, ହଁ। ବହୁତ ସୁନ୍ଦର ଲାଗବା, ସପ୍ତା ମିଲନ କାମ ରେ ହେଇଛେ। ଓହୋ। ସିଙ୍ଗଲ ବର୍ଡର ରେ ଅଛେ ଡିଜାଇନ ଟା। ଆଉ ତାର କାମ ବି ବହୁତ ୟୁନିକ୍ ଦେଇଛେ। ଦେଖୁନ୍, ହଁ, ଏଟା ସେ ହାତୀ ଡିଜାଇନ। ହଁ, ହାତୀର ଡିଜାଇନ କାମ ସାଙ୍ଗେ ଆସିଯିବା ଶାଢୀଟା। ମୋର ରେଡ କଲର ଆଞ୍ଚଲ ରହେବା। ଆଉ ରେଡ କଲର ତାର ବ୍ଲାଉଜ ପିସ୍ ଟା ବି ଆସିଯିବା। ବିଲକୁଲ, ହଁ। ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନ ଟା। ଆଜ୍ଞା। ତାର ଆଞ୍ଚଲ ବି ବଢିଆ କାମ ହେଇଛେ, ଆଉ ତାର ବଡି ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଦେଖୁନ୍। ଆଜ୍ଞା, ପ୍ରାଇସ୍ ପତର ଶୋ କରମା କି ହିଡେନ୍ ରହେବା? ନାଇଁ, ସବୁ ହିଡେନ୍ ରହେବା। ସବୁ ହିଡେନ୍ ରହେବା। ଆଜି ୟୁନିକ୍ ଦେଖାମା କିଛି। ହଁ। ଆଉ ପ୍ରାଇସ୍ ଟା ଆପଣ ମାନେ ହ୍ୱାଟ୍ସଆପ ନମ୍ବର ଦିଆ ହେବା, ସେନେ ଆପଣ ପ୍ରାଇସ୍ ଟା କହିପାରିବେ। ବିଲକୁଲ, ହଁ। ଯେହେତୁ ଆଜି ୟୁନିକ୍ ଦେଖା ହେବା, ନୂଆ ଦେଖା ହେବା, ତ ବୁନକାର ମାନେ ଆମକୁ ମନା କରୁଛନ୍ ତାର ପ୍ରାଇସ୍ ଟା ମେନସନ କରବା ଲାଗି। ତ ଆପଣ ମାନେ ଯେନ୍ଟା ବି ଦେଖୁନ୍, ମତେ ହ୍ୱାଟ୍ସଆପ କରିବେ, ମୁଇଁ ଆପଣଙ୍କୁ ପ୍ରାଇସ୍ ଟା କହିଦେବି। ଏନ୍ତା ଆଉ ଗୋଟେ ଦେଖମା। ଯାହା ବି ଦେଖମା ୟୁନିକ୍ କଲେକ୍ସନ। ପୁରା ନୂଆ ସବୁଥିରେ ପ୍ରାଇସ୍ ଦେଖମା। ରହେବା। ପୁରା ୟୁନିକ୍ ରହେବା ଡିଜାଇନ ମାନେ। ଜବରଦସ୍ତ ରହେବା ପୁରା। ଦେଖୁନ୍। ଯେନ୍ଟା କି ଜବରଦସ୍ତ କଲେକ୍ସନ କହେସନ୍। ବହୁତ ସୁନ୍ଦର, ବହୁତ ବଢିଆ ରହେବା। ଦେଖୁନ୍। କାମଟା ବି ତାର ନୂଆ ରହେବା, ଡିଜାଇନ ବି ନୂଆ ରହେବା, ଆଉ ତାର ବର୍ଡର ବି ପୁରା ନୂଆ ରହେବା। ଯେନ୍ଟା କି ସାବିତ୍ରୀ ସ୍ପେଶାଲ ଆସିଯାଇଛେ ପୁରା ଶାଢୀ ମାନେ। ତାର ଆଞ୍ଚଲ ବି ଦେଖମା ବେଲେ ଖୁଶ ହେଇଯିବା। ହଁ। ଖୁଶ ହେଇଯିବେ। ସ୍ପେଶାଲ ଉପରେ ଲେଖିଦେଲେ ନାଇଁ ହୁଏ ନାଇଁ କାଇଁ? ହଁ। ଏଥିରେ ହେନା ଶାଢୀ ଥିବାର ଶାଢୀ ହିଁ ଦରକାର ହେଲା। ବହୁତ ସୁନ୍ଦର, ବହୁତ ବଢିଆ ରହେବା, ପୁରା ଜବରଦସ୍ତ କଲେକ୍ସନ ଆସିଯିବା ଡିଜାଇନ ଟା। ବିଲକୁଲ, ହଁ। ତାର ବଡି ବି ବହୁତ ସୁନ୍ଦର, ବହୁତ ବଢିଆ ରହେବା। ଦେଖୁନ୍, ଯେନ୍ଟା କି ପୁରା ୟୁନିକ୍ ବେଲେ ୟୁନିକ୍ ହିଁ ଆସିଯିବା। ବହୁତ ବଢିଆ କଲେକ୍ସନ, ପୁରା ଲୁଭେଆ ଅଛେ ସବୁ। ପୁରା ଲୁଭା, ପିନ୍ଧିଥିଲେ ଲୋକ ଦେଖୁଥିବେ ହେଲା। ବିଲକୁଲ, ହଁ। ସୁନା ରୂପା କେ ନାଇଁ ଦେଖନ୍, ଶାଢୀ ଟା ଶାଢୀ କେ ଆଗ ଦେଖସନ୍, ହଁ। ହେଲା। ବିହାଘରିଆ ବି ଆଜ୍ଞା। ହଁ। ଆମର ନୂଆ ବୋହୂ ଆସେନ୍, କାଁ ଦିଶୁଥିସନ୍ କେନ୍ତା ନାଇଁ? ହଁ। ବଢିଆ ଶାଢୀ ଟେ ପିନ୍ଧିଥିଲେ, ହଁ। କେନ୍ତା ଲାଗୁଛେ ସେ ଶାଢୀଟା ହିଁ ଜଣା ପଡୁଛେ। ଦେଖୁନ୍। ଏଟା ମିଲନ ଉପରେ ଅଛି, ହଁ, ମିଲନ ସପ୍ତା କାମ ଉପରେ ଅଛି। ତାର କାମ ବି ଯେନ୍ତା ବହୁତ ସୁନ୍ଦର ଅଛି, ତାର ଧଡ଼ି କାମ ବି ବହୁତ ହି ବଢିଆ ହେଇଛି, ଦେଖୁନ୍। ବିଲକୁଲ, ଦେଖୁନ୍, ଜବରଦସ୍ତ। ଜବରଦସ୍ତ କାମ ଆସବା। ପୁରା ୟୁନିକ୍ ବେଲେ ୟୁନିକ୍ ଲାଗବା ଡିଜାଇନ ଟା। ଦେଖୁନ୍, ହଁ। କାମ ବି ଆଉ ଆଞ୍ଚଲ ତ ପୁରା ପଇସା ଅସୁଲ ହେ। ପୁରା, ପୁରା, ପୁରା। ହେଲା। ଜବରଦସ୍ତ କାମ ସାଙ୍ଗେ ପୁରା ୟୁନିକ୍ ବଢିଆ, ହଁ। ହେଲା। ସ୍ପେଶାଲ ସାବିତ୍ରୀ ଲାଗି ଡିଜାଇନ ମାନେ ବନା ହେଇଛି। ତାପରେ ଆଉ ଗୋଟେ ଦେଖୁନ୍, ବହୁତ ସପ୍ତା ଉପରେ ଲାଇଟ କଲର ଉପରେ ଡିପ୍ କଲର ର କାମ ଆସବା। ଯେନ୍ଟା କି ଷ୍ଟାର ସପ୍ତା ଉପରେ ହିଁ ଅଛି। ତା ଧଡ଼ିଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନ ଟା। ଦେଖୁନ୍। ପୁରା ଡିଜାଇନ ର ଗନ୍ତାଘର ବେଲେ ଚଲବା, ବହୁତ ସବୁ ୟୁନିକ୍ ଅଛେ ଦେଖୁନ୍। ୱାର୍କ ଅଛେ? ହଁ, ବ୍ଲାଉଜ ପିସ୍ ଟା ତାର ୱାର୍କ ଆସବା। ୱାର୍କ ଅଛେ ପୁରା ବଟରଫ୍ଲାଏ ଡିଜାଇନ ରେ। ଆଉ ବହୁତ ସୁନ୍ଦର, ବହୁତ ବଢିଆ ଲାଗବା କଲର ଟା। ଜବରଦସ୍ତ କଲେକ୍ସନ ସାଙ୍ଗେ ଆସିଯାଇଛେ ଦେଖୁନ୍। ବହୁତ ବଢିଆ, ହଁ। ପୁରା ସୁନ୍ଦର ଲାଗବା। ଏଟା ବ୍ଲାଉଜ ପିସ୍ ଟା ଏତେ ୱାର୍କ ରେ ଆସିଯିବା। ଦେଖୁନ୍, ବଟରଫ୍ଲାଏ ଡିଜାଇନ ଅଛି। ଆଉ ଗୋଟେ ଦେଖମା ଯେନ୍ଟା କି ପକ୍ଷୀରାଜ ଶାଢୀ, ବହୁତ ଡିମାଣ୍ଡ ଆଉ ଫେମସ ରେ ଚାଲିଛେ। ହଁ, ପକ୍ଷୀରାଜ ପୁରା ଟ୍ରେଣ୍ଡ ରେ ଚାଲିଛେ। ଟ୍ରେଣ୍ଡ ରେ ଚାଲିଛେ ପକ୍ଷୀରାଜ। ବ୍ଲାକ୍ ରେ ଅଛି ନାଇଁ? ବ୍ଲାକ୍ ରେ ଅଛି। ଜବରଦସ୍ତ କାମ ସାଙ୍ଗେ ଆସିଯିବା। ବହୁତ ୟୁନିକ୍ ଆଉ ନୂଆ ଲାଗବା। ଏଟା ବହୁତ ଡିମାଣ୍ଡ ରେ ଚାଲିଛେ, ଟ୍ରେଣ୍ଡ ରେ ଚାଲିଛେ ପକ୍ଷୀରାଜ ଶାଢୀ ଏଟା। ପକ୍ଷୀରାଜ ଶାଢୀ ଦେଖୁନ୍। ଓ ଆଞ୍ଚଲ ବି ଦେଖୁନ୍, କେତେ ପୁରା ବାରିକି କାମ ସାଙ୍ଗେ ଧମାକା ଉପରେ ଅଛି, ହଁ। ଆଉ ତାର କଲର ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ସୁନ୍ଦର କାମ ସାଙ୍ଗେ ଆସବା, ଡିଜାଇନ ବି ତାର। ଦେଖୁନ୍, ଏଟା ଗୋଟେ ପକ୍ଷୀରାଜର ଅଲଗା ଡିଜାଇନ। ଆଗ ଯେନ୍ଟା ଗୋଲ ଗୋଲ ହେଇକି ଥିଲା, ହଁ, ପକ୍ଷୀ ଯୁଡେ ଥାଇକରି, ଏଟା ପୁରା ପକ୍ଷୀ ଭର ଭର ଅଛି ନାଇଁ? ହଁ, ବ୍ଲାକ୍ କଲର ରେ ଅଛି। ବ୍ଲାକ୍ କଲର ରେ। ତଲେ ବେଶୀ ପକ୍ଷୀ ଅଛନ୍, ଉପରେ କମ ପକ୍ଷୀ ଉଡୁଛନ୍। ବହୁତ ସୁନ୍ଦର। ତଲେ ଗୋଟେ ପକ୍ଷୀର ଝୁଣ୍ଡ ହେ ପୁରା। ହଁ। ଆଚ୍ଛା, ଆଚ୍ଛା, ହଁ, ହଁ, ହଁ। ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଏଟା ବି ତାର ଆଉ ଗୋଟେ ଟ୍ରେଣ୍ଡ ରେ ଚାଲିଛେ ପକ୍ଷୀରାଜ ଶାଢୀ। ଏ ବହୁତ ବଢିଆ ଲାଗବା, ତାର କଲର ମାନେ ବହୁତ ଟାଇପ ର ଅଛି। ତାର ବର୍ଡର ଟା ନୂଆ ଦେବା, ପୁରା ୟୁନିକ୍ ଦେବା। ବର୍ଡର ବି ନୂଆ ଅଛି ପୁରା? ହଁ, ବର୍ଡର ନୂଆ ଆସବା। ଦେଖୁନ୍, ବର୍ଡର ବି ପାଖକୁ ଦେଖେଇ ଦଉଛେ। ପୁରାଟା ପୁରା ନୂଆ ଆସବା। ପୁରା ନୂଆ ଅଛି, ହଁ। ଯେନ୍ଟା କି ଆମର ଷ୍ଟାର ସାଙ୍ଗେ ରୁଦ୍ରାକ୍ଷ ବର୍ଡର ସାଙ୍ଗେ ଦେବା। କଲର ଟା ବଢିଆ ସାଇନିଂ ଦେବା। ପାଟ ଲେଖା ସାଇନିଂ ଆସବା। ଆଉ ତାର ଆଞ୍ଚଲ ବି ବହୁତ ଜବରଦସ୍ତ ଲାଗବା। ବହୁତ ବଢିଆ, ହଁ। ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଆକ୍ଚୁଆଲି ସ୍ପେଶାଲ ଆଜ୍ଞା। ବହୁତ ସୁନ୍ଦର, ବହୁତ ୟୁନିକ୍ ଲାଗବା। ସାବିତ୍ରୀ ସ୍ପେଶାଲ। କାମଟା ବି ବହୁତ ୟୁନିକ୍ ରହବା। ଆଉ ତା ବ୍ଲାଉଜ ପିସ୍ ଟା ଆମର ଆସିଯିବା, ପ୍ଲେନ୍ ରେ ଆସିଯିବା। ପ୍ଲେନ୍ ରେ ଆସବା ନାଇଁ? ହଁ। ତାର ବହୁତ କଲର ଅଛି ଆମର ପାଖେ, ଆସିଯାଇଛେ। ତ ଗୋଟେ ଦେଖୁନ୍, ତାର ଗୋଟେ ବାଇଗଣୀ କଲର, ବହୁତ ଲୋକର ଫେମସ କଲର ବାଇଗଣୀ କଲର, ରେଡ୍ କଲର ବର୍ଡର ସାଙ୍ଗେ ଆସିଥିବା। ବହୁତ ସୁନ୍ଦର, ବହୁତ ବଢିଆ ଲାଗବା କଲରଟା। ଏଟା ଆଞ୍ଚଲଟା ଆସିଯିବା, ଆଉ ଏଟା ଟୋଟାଲ ଅଲ୍ ବଡିଟା ଆସିବା। ବହୁତ ସୁନ୍ଦର, ବହୁତ ଆପଣ ମାନେ ଯଦି ମାଛ ବର୍ଡର ପିନ୍ଧି ପିନ୍ଧି ବି ଯଦି ବୋରିଂ ହେଇଗଲେ ନା, ଏଟା ଗୋଟେ ନୂଆ ଟାଇପ ର ବର୍ଡର ଦେଖି ପାରୁଥିବେ। ତ ବ୍ଲାଉଜ ପିସ୍ ଟା ବି ପ୍ରିଣ୍ଟେଡ ରେ ଆସିଯିବା, ୱାର୍କ ବାଲା ବ୍ଲାଉଜ ପିସ୍ ଆସିଯିବା, ଯେନ୍ଟା କି ବହୁତ ଲୋକ ଡିମାଣ୍ଡ ଆଉ ଚାଲିଛେ ବି ୱାର୍କ ବାଲା ବ୍ଲାଉଜ ପିସ୍, ସେ ୱାର୍କ ବାଲା ହିଁ ବ୍ଲାଉଜ ପିସ୍ ହିଁ ଆସିଯିବା। ଆଚ୍ଛା। ଆଉ ଗୋଟେ ଟ୍ରେଡିସନାଲ ପ୍ୟାଟର୍ନ ଉପରେ ଦେଖମା, ମହୁଲ ବେଟା ଶାଢୀ। ମହୁଲ ବେଟା ନାଇଁ? ମହୁଲ ବେଟା ଯେନ୍ଟା କି ଟ୍ରେଡିସନାଲ ପ୍ୟାଟର୍ନ ଉପରେ ଅଛି, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। Yellow colour, lemon yellow colour, ଯେନ୍ଟା କି ଡିମାଣ୍ଡ ଆଉ ଟ୍ରେଣ୍ଡ ରେ ଚାଲିଛେ। ଏନ୍ତା ହିଁ ଗୋଟା ଗୋଟା ବହୁତ ଦିଶୁଛେ। ହଁ, ହେଲା, ତାର ଆଞ୍ଚଲଟା ବି ଦେଖମା ବେଲେ ଖୁଶ ହେଇଯିବେ ସେ କଷ୍ଟମର ମାନେ। ବହୁତ ପୁରା ଗର୍ଜିୟସ୍ ଅଛି ଦେଖୁନ୍। ଗୋଟେ ଗାଁ ପରିବେଶ କେ ନେଇକି ନାହିଁ ଆଞ୍ଚଲଟା ବନା ହେଇଛେ। ଆଉ ତାର ବଡିଟା ବି ବହୁତ ସୁନ୍ଦର, ବହୁତ ବଢିଆ ରହବା। ଇ ଶାଢୀର ପ୍ଲସ୍ ପଏଣ୍ଟ ଅଛି, ଏନେ ବ୍ଲାଉଜ ପିସ୍ ବି ୱାର୍କ କାମ ଦେବା। ୱାର୍କ ଅଛି ନାଇଁ? ୱାର୍କ କାମ ଦେବା। ଦେଖୁନ୍, ହଁ। ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଆସିଯିବା, ୱାର୍କ କାମ ଦେବା। ଏନ୍ତା ଆଉ ଗୋଟେ ଦେଖମା, ଗୋଟେ କୋଣାର୍କ ଥିମ୍ କେ ନେଇକି ହିଁ ଡିଜାଇନଟା ବନା ହେଇଛେ। ଦେଖୁନ୍, ଶଙ୍ଖ, କୋଣାର୍କ, ଚକ୍ର, ହାତୀ କେ ନେଇକି ଡିଜାଇନଟା ବନା ହେଇଛେ। ଏଇଟା ବି ବହୁତ ସୁନ୍ଦର, ବହୁତ ବଢିଆ କଲେକ୍ସନ ଟେ। ଏଟା ତ ଆମେ ପୁରେଇ ନାଇଁ ପାରବା, ଏତେ ଡିମାଣ୍ଡ ଅଛି, ଟ୍ରେଣ୍ଡ ରେ ଚାଲି ଯାଇଛି ଏଇଟା। ଦେଖୁନ୍। ସେଇ ସେମ୍ ଆଞ୍ଚଲ ଆସବା, ଡିଜାଇନଟା ଚେଞ୍ଜ ହେବା, ସେଇ ବ୍ଲାଉଜ ପିସ୍ ୱାର୍କ କେ ଆସିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କଲେକ୍ସନ ଟେ। ପୁରା ୟୁନିକ୍ ଅଛି। ତାର ଏଇଟା ତା ବ୍ଲାଉଜ ପିସ୍ ଟା। ଏଥି ବି ୱାର୍କ ଅଛି ନାଇଁ? ହଁ, ପ୍ରିଣ୍ଟେଡ ରେ ଆସିଯିବା। ଏନ୍ତା ତ ବହୁତ ସାରା ଡିଜାଇନ ଆସିଯାଇଛି, ବହୁତ ସାରା ନୂଆଖାଲି ସ୍ପେଶାଲ ଆସିଯାଇଛି। ଏଟା ଗୋଟେ ଦେଖ, ସବାରି ହାତୀରେ ଅଛି ଡିଜାଇନଟା, ମେରୁନ କଲର ରେ ଆମର ବ୍ଲାକ୍ କଲର ର ବର୍ଡର ଆସିଯିବା। ଏ ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ଟ୍ରେଣ୍ଡ ରେ ଚାଲିଛି ଏଟା ବି। ଆମର ହ୍ୱାଟ୍ସଆପ ନମ୍ବର ରେ ଦିଆହେଇଛି, ଆପଣଙ୍କୁ ପ୍ରାଇସ୍ ଯଦି ଜାନବାର ଅଛି ତ କଣ୍ଟାକ୍ଟ କରିପାରିବେ ନାଇଁ? ହ୍ୱାଟ୍ସଆପ ରେ କରିପାରିବେ। ଦେଖୁନ୍। ଆଉ ଯଦି ଲୋକାଲ ଅଛନ୍ ବେଲେ, ଆଉଛନ୍ ବେଲେ ତ କାଣା କହେମି, ଦେଖୁନ୍, ପୁରା ଭରପୁର ଶାଢୀର ପୁରା ଗନ୍ତା ଘର ହେ। ଆପଣ ମାନେ ଆସିକରି ଆଉ ନୂଆ ନୂଆ ଡିଜାଇନ ମାନେ ବି ଦେଖିପାରିବେ। ପାଟର କଲେକ୍ସନ ବି ଭରପୁର ଅଛି, ଆପଣଙ୍କୁ ସବୁ କିସମର ପାଟ ମିଳିବା। ଦେଖୁନ୍। ବହୁତ ବଢିଆ ଲାଗବା ଡିଜାଇନଟା, ବହୁତ ଜବରଦସ୍ତ ରହବା। ବ୍ଲାଉଜ ପିସ୍ ଟା ବି ତା ୱାର୍କ ରେ ହିଁ ଦେଖୁନ୍, ବ୍ଲାଉଜ ପିସ୍ ର ୱାର୍କ କେତେ ବଢିଆ ଲାଗୁଛେ, ଦେଖିପାରୁଥିବେ। ସୁନ୍ଦର, ବହୁତ ୟୁନିକ୍ ଲାଗବା, କଲରଟା ବି ବଢିଆ ଲାଗବା, ଡିଜାଇନଟା ବି ଭଲ ଲାଗବା। ଏନ୍ତା ତ ବହୁତ ଟାଇପ ର ଶାଢୀ ଆସିଯିବା, ତ ସବୁ ତ ଦେଖେଇ ନାଇଁ ହୁଏ, ଏନ୍ତା କିଛି କିଛି ଦେଖେଇ ହେବା। ଏଇଟା ଗୋଟେ ଦେଖୁନ୍, ସେପ୍ଟି ଉପରେ ଡିଜାଇନଟା ଅଛି, ୱାଲ ସେପ୍ ଉପରେ ଅଛି, ମିଲନ ସପ୍ଟାରେ ଅଛି, ଧଡ଼ି ବି ନୂଆ ଲାଗବା, ତାର କାମ ବି ନୂଆ ଲାଗବା। ଯେନ୍ତା ଗ୍ରୀନ କଲର ରେ ଅଛି, ଆଞ୍ଚଲଟା ବି ବହୁତ ସୁନ୍ଦର ଆଞ୍ଚଲଟା ଦେଇଛେ, ମେରୁନ କଲର ରେ ଆଞ୍ଚଲଟା ଦେଇଛେ। ଦେଖୁନ୍, ହଁ। ତ ବଡିଟା ବି ବହୁତ ସୁନ୍ଦର, ବହୁତ ବଢିଆ ଦେଇଛେ। ୟୁନିକ୍ ଜବରଦସ୍ତ କାମ ସାଙ୍ଗେ ଆସିଯିବା ଶାଢୀଟା। ସେପ୍ ଲାଇଭ୍ ଲେଖା ହେଇଛେ ନାଇଁ? ହଁ, ସେପ୍ ଲେଖା ହେଇଛେ। ମାନେ ଆମର ପରିବେଶ ଉପରେ ହଁ, ଉପରେ ହିଁ, ଥିମ୍ ଉପରେ ହିଁ ଏଇଟା ବନା ହେଇଛେ। ହଉ, ଦେଖମା କିଛି ନୂଆ କଲେକ୍ସନ। ଏଟା ଗୋଟେ ଦେଖୁନ୍, ୟେଲୋ କଲର ଉପରେ ବହୁତ ଟ୍ରେଣ୍ଡ ଡିମାଣ୍ଡ ରେ ଚାଲିଛେ, ଏନ୍ତା କଲର ଉପରେ ହିଁ ଆସବା। ମିଲନ ସପ୍ଟା ଉପରେ ବହୁତ ଲୋକ ଖୁସ। ୟେଲୋ କଲର ଉପରେ, ସେ କଲର ଉପରେ ହିଁ ଅଛେ। ତ ଟୋଟାଲ ଆଞ୍ଚଲଟା ଆସିଯିବା, କଫି କଲର ରେ ଆଞ୍ଚଲ ଆସବା, ଆଉ ତା ବଡିଟା ବି ବହୁତ ସୁନ୍ଦର, ବହୁତ ବଢିଆ ଆସବା। ଜବରଦସ୍ତ, ବଢିଆ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ଆଉ ଗୋଟେ ଦେଖ, ସିମ୍ପଲ ପ୍ୟାଟର୍ନ ଉପରେ କିଛି ନୂଆ କଲେକ୍ସନ ଦେଖମା। ଏଟା ଦେଖୁନ୍, ସିମ୍ପଲ ପ୍ୟାଟର୍ନ ଉପରେ, ଅଫିସିଆଲି ପ୍ୟାଟର୍ନ ଉପରେ ଡିଜାଇନଟା ବନିଛେ। ବହୁତ ସୁନ୍ଦର, ବହୁତ ବଢିଆ। ଯାହାକେ ସିମ୍ପଲ ଦରକାର, ଅଫିସିଆଲି ପ୍ୟାଟର୍ନ ଦରକାର, ସେନ୍ତା ଉପରେ ହିଁ ଡିଜାଇନଟା ହେଇଛେ ଦେଖୁନ୍। ପୁରା ଅଫିସିଆଲି ନାଇଁ? ହଁ, ପୁରା ଅଫିସିଆଲି ହେ। ଦେଖୁନ୍, ପୁରା ଟ୍ରେଡିସନାଲ ଉପରେ ଅଛି। ଟ୍ରେଡିସନାଲ ପ୍ୟାଟର୍ନ ଉପରେ ଅଛି। ଯେ କି ପିନ୍ଧିଲେ ଭଲ ମାନବା ଶାଢୀଟା। ଆଞ୍ଚଲଟା ବି ଜବରଦସ୍ତ ଦେଇଛେ ଆଞ୍ଚଲଟା। ନାଇଁ, ଆଞ୍ଚଲ ତ ପୁରା ଗର୍ଜିୟସ୍ ଦେଇଛେ। ମସ୍ତ ବଢିଆ ଲାଗବା। ତାର ବର୍ଡର ବି କିଛି ନୂଆ ଆଉ ୟୁନିକ୍ ଦେଇଛେ। ଯେନ୍ ମାନେ ୟୁନିକ୍ ଆଉ ନୂଆ ଖୋଜୁଛନ୍ ଇ ଶାଢୀ ମାନେ, ତାଙ୍କୁ ବହୁତ ବଢିଆ ମାନବା, ବହୁତ ଲାଗବା ବି। ଦେଖୁନ୍, ହଁ, ବହୁତ ସୁନ୍ଦର ଅଛି। ବହୁତ ବଢିଆ ଲାଗବା। ତାର ବ୍ଲାଉଜ ପିସ୍ ଟା ଆମର ଆସିଯିବା, ବାଇଗଣୀ କଲର ରେ ଆସିଯିବା। ସେଟା ବି ପ୍ରିଣ୍ଟ ୱାର୍କ ଅଛି ନାଇଁ? ହଁ, ୱାର୍କ ବାଲା ବ୍ଲାଉଜ ପିସ୍ ହିଁ। ଆଚ୍ଛା, ହଁ। ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଆଉ ଗୁଟେ ଦେଖମା, ଗୁଟେ ଅଫ ହ୍ୱାଇଟ କଲର ରେ ପତର ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗବା, ସିମ୍ପଲ ଧଡ଼ି ଦେଇଛେ। ଜବରଦସ୍ତ କଲେକ୍ସନ ସାଙ୍ଗେ ଆସିଯିବା ଶାଢୀଟା। ଏଟା ଆଞ୍ଚଲଟା ଆସିଯିବା। ଦେଖୁନ୍। ଅଫ୍ ହ୍ୱାଇଟ କଲର ଅଛି, ରିସେଣ୍ଟ ନୂଆ, ଯାହାକେ ନୂଆ ଦରକାର, ୟୁନିକ୍ ଦରକାର, ସେମାନେ ଇ ଶାଢ଼ୀ ମାନେ ନେଇ ପାରବେ। ଏଟା କି ସାବିତ୍ରୀ ବ୍ରତ ଲାଗି ବେଷ୍ଟ ରହବା। ବେଷ୍ଟ ଅଛି ନାଇଁ? ହଁ। ବେଷ୍ଟ ହିଁ, ପୁରା ବେଷ୍ଟ ରୁ ବେଷ୍ଟ। ବେଷ୍ଟ ରୁ ବେଷ୍ଟ। ତା ବ୍ଲାଉଜ ପିସ୍ ଟା ବି ପ୍ରିଣ୍ଟ ରେ ଆସିଯିବା। ବହୁତ ବଢିଆ ୱାର୍କ। ୱାର୍କ ବ୍ଲାଉଜ ରେ ହିଁ ଆସିଯିବା। ଆଉ ଗୁଟେ ଟ୍ରେଣ୍ଡ ରେ ଚାଲିଛେ ରୂପଚକ୍ର ଶାଢ଼ୀ। କେନ୍ ଶାଢ଼ୀ? ରୂପଚକ୍ର ଶାଢ଼ୀ। ରୂପଚକ୍ର ଶାଢ଼ୀ ନାଇଁ କି? ହଁ, ଦେଖୁନ୍। ତାର ଦୁଇଟା କଲର ଆମର ପାଖେ ଆଭେଲେବଲ ଅଛି, ଯେନ୍ଟା କି ବ୍ଲାଉଜ ପିସ୍ ପ୍ରିଣ୍ଟେଡ ସାଙ୍ଗେ ଆସବା। ଏବେ ସମସ୍ତେ ଯାହାକେ ଦେଖ, ସେ ବ୍ଲାଉଜ ପିସ୍ ୱାର୍କ ବାଲା, ପ୍ରିଣ୍ଟେଡ ବାଲା ହିଁ ଖୋଜୁଛନ୍। ସେଥିର୍ଲାଗି ଆମେ ବେଶୀ ୱାର୍କ ବାଲା ହିଁ ଦେଖଉଛୁ। ହଁ, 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 ହଁ। ଭିଡିଓରେ। ହେଲା। ଦେଖୁନ୍, ଆଞ୍ଚଲ ବି ପୁରା ଗୁଟା ମୁଟା ଅଛି ନାଇଁ? ରୂପଚକ୍ରର କାମ ହେଇଛେ ଶାଢ଼ୀଟା। ବଡିଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା କଲରଟା। ବଢିଆ ଲାଗୁଛେ, ହଁ। ଆଉ ତାର ବ୍ଲାଉଜ ପିସ୍ ଟା ବି ଆମର ପ୍ରିଣ୍ଟେଡ ରେ ଆସିଯିବା। ଦେଖୁନ୍। ବହୁତ ସୁନ୍ଦର ଲାଗବା। ତାର ଆଉ ଗୁଟେ ୟେଲୋ କଲର ଆମର ପାଖେ ଅଛି, ଦୁଇଟା କଲର ଆଭେଲେବଲ ଅଛି। ଦେଖୁନ୍ ଲୁକ୍ କେତେ ଜବରଦସ୍ତ ଅଛି ପୁରା। ବଢିଆ ଲାଗବା, ବ୍ଲାଉଜ ପିସ୍ ଟା ତାର ପ୍ରିଣ୍ଟେଡ ରେ ଆସିଯିବା। ଏଇ ବହୁତ ବଢିଆ, ବହୁତ ସୁନ୍ଦର। ଭାଇ, ସବୁଥି ୱାର୍କ ଅଛି ନାଇଁ? ହଁ, ୱାର୍କ ଆସିଯିବା। ଇହାଦେ ବେଶୀ ୱାର୍କ ର ଡିମାଣ୍ଡ ଚାଲିଛେ ତ, ସେଥିଲାଗି ୱାର୍କ ଉପରେ ହିଁ ଆମେ ଦେଖଉଛୁ ବେଶୀ। ଆଜ୍ଞା। ଆଉ କିଛି ନୂଆ କଲେକ୍ସନ ଦେଖମା, ଅଫିସିଆଲି ପ୍ୟାଟର୍ନ ଉପରେ ଦେଖମା କିଛି ନୂଆ କଲେକ୍ସନ। ଏଟା ଗୋଟେ ଦେଖୁନ୍, ପୁରା ନୂଆ ଟାଇପ ର ବର୍ଡର ଆସବା, ଅଫିସିଆଲି ପ୍ୟାଟର୍ନ ହିଁ ଏଇଟା ବି ଆସିଯିବା। Double border. Double border ତ ନୁହେଁ, ସେଇଟା ଗୋଟେ ଅଲଗା ଟାଇପ ର ବର୍ଡର। ହଁ, ଅଲଗା ଟାଇପ ର ଅଛି ନା? ଡବଲ ବର୍ଡର ତ ଏଟା ଅଲଗା ରହୁଛି, ଏଟା ତାର କାମ ଅଲଗା ରହବା, ତାର ପ୍ରିଣ୍ଟ ବି ଅଲଗା ରହବା। ବହୁତ ସୁନ୍ଦର, ବହୁତ ବଢିଆ ଲାଗବା କଲରଟା, ଡିଜାଇନ ବି ବହୁତ ବଢିଆ ମାନବ। ଦେଖୁନ୍ କଲେକ୍ସନ ପୁରା ଜବରଦସ୍ତ। ଆଉ ଗୋଟେ ଦେଖମା, ଯେନ୍ଟା କି ଆମର ଆସିଯାଇଛେ ବାଇଗଣୀ କଲର ଉପରେ ଗୋଟେ ଡିଜାଇନଟା ଅଛି। ଏଟା ଗୋଟେ ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ବର୍ଡରଟା ପୁରା ନୂଆ ରହବା, ଡିଜାଇନ ବି ନୂଆ ରହବା, ତାର କାମ ବି ନୂଆ ରହବା। ପୁରା ୟୁନିକ୍ ପ୍ୟାଟର୍ନ। ପୁରା ୟୁନିକ୍ ପ୍ୟାଟର୍ନ ରହବା। ଡିଜାଇନଟା ବି ବହୁତ ସୁନ୍ଦର ଲାଗବା, କଲର ବି ତାର ବଢିଆ ଲାଗବା। ଦେଖୁନ୍, କଲେକ୍ସନ ସବୁ ଥିମ୍ ଉପରେ ଅଛି ଆଜିର, ଯାହା ମିଲି ପୁରା ନୂଆ ନୂଆ ଲାଗବା। ଡିଜାଇନଟା ପିନ୍ଧଲା ପରେ ବହୁତ ବଢିଆ ୟୁନିକ୍ ଲାଗବା, ଯେନ୍ଟା କି ସାବିତ୍ରୀ ସ୍ପେଶାଲ। ଆଉ ଗୋଟେ ଦେଖମା, ନୂଆ ଉପରେ ଅଛି, ନୂଆ ଟାଇପ ର ଧଡ଼ିଟା ଆସିଯିବା। ଦେଖିଦଉନ୍, ବର୍ଡର କେନ୍ତା ଅଛି ପୁରା। ଜାଗର ଶାଢ଼ୀ, ଆଲତି ଶାଢ଼ୀ। ଦେଖୁନ୍। ଆଁଚଲଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ସୁନ୍ଦର ଲାଗୁଛେ ଦେଖୁନ୍। କଲର ବି ବଢିଆ ୟୁନିକ୍ ରହବା, ତାର କାମ ବି ପୁରା ୟୁନିକ୍ ଜବରଦସ୍ତ ରହବା। ଆଜ୍ଞା, ଏନ୍ତା ପ୍ୟାଟର୍ନ ର ଶାଢ଼ୀ ତ ମୁଇଁ କେନ୍ସି ଦୁକାନେ ନାଇଁ ଦେଖି। ନାଇଁ, ଦେଖୁନ୍, ଏଇଟା ସବୁ ବାକି ଆପଣଙ୍କର କିନୁ ଆନୁଛନ୍, ସବୁ ଏନ୍ତା ରହୁଛେ? ନାଇଁ, ଏଇଟା ସିକ୍ରେଟ ହେ, ସବୁ ଆମର ନିଜର ବୁନକାର। ଆଚ୍ଛା, ପୁରା ସିକ୍ରେଟ ନାଇଁ? ହଁ, ସିକ୍ରେଟ ହେ। ଦେଖୁନ୍, ହଁ। କେନ୍ତା କାମ ହେଇଛେ ଦେଖୁନ୍ ଡିଜାଇନଟା। ବହୁତ ବଢିଆ ଲାଗୁଛେ କଲେକ୍ସନ ମାନେ। ଦେଖିକରି ପୁରା ବାସି ଖୁରି ଖାଇଲା ମାତା ଲାଗୁଛେ। ମୁଇଁ ତ ଦେଖୁଛେ ଏନ୍ତା ଲାଗୁଛେ। ବୋଇଲେ ଭାବୁନ୍ ଆପଣ ମାନେ ପିନ୍ଧଲେ କେନ୍ତା ଲାଗବା ଶାଢ଼ୀଟା? ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ବହୁତ ବଢିଆ ଲାଗୁଛେ ପୁରା। ଜବରଦସ୍ତ କାମ ରହବା। ଆଉ ଗୁଟେ ଦେଖମା, ନୂଆ କିଛି ଅଲଗା, ସମସ୍ତଙ୍କନୁ ଟିକେ ଅଲଗା ଦେଖାମା ବୋଇଲେ ଟିକେ ଭଲ୍ ଲାଗବା। ଆଜ୍ଞା, ଆଜ୍ଞା। ତାର ଧଡ଼ି କଲର ଟିକେ ଅଲଗା ରହବା, ତାର ବଡି କଲର ଡିଜାଇନ ଟିକେ ଅଲଗା ରହବା। କିଛି ନୂଆ ଲାଗବା, ସ୍ପେଶାଲ ଦେଖାଲେ କି ନୂଆ ଲାଗବା। ବିଲକୁଲ, ବିଲକୁଲ। ହେଲା। ଆଉ ସମସ୍ତେ ଯେନ୍ତା ଦେଖଉଛନ୍ ସେନ୍ତା ନାଇଁ ଦେଖୁନ୍। ହେଲା। ସେନ୍ତା ହିଁ ଦେଖାମା ଦେଖୁନ୍। ଦେଖୁନ୍। କାମ ଆଞ୍ଚଲ କେନ୍ତା ଲାଗୁଛେ, ସବୁଥିରୁ ଅଲଗା ପୁରା। ଆଞ୍ଚଲରେ ତ ପଇସା ଅସୁଲ ହେଇଯିବା। ହେଲା। ଆଞ୍ଚଲ ବି ଭଲ୍ ଲାଗ୍ବା, ଡିଜାଇନ ବି ଭଲ୍ ଲାଗ୍ବା, ତାର କାମ ବି ବହୁତ ସୁନ୍ଦର, ବହୁତ ବଢିଆ ଲାଗ୍ବା। ତାର ବ୍ଲାଉଜ ପିସ୍ ଟା ଆସିଯିବା ଆମର ଅରେଞ୍ଜ ୟେଲୋ ଉପରେ ଆସିଯିବା। ପ୍ଲେନ୍ ଅଛି ନାଇଁ? ହଁ, ପୁରା ନୂଆ ଆଉ ପୁରା ୟୁନିକ୍ ଲାଗବା। ଏବେ ଗୁଟେ ବହୁତ ଟ୍ରେଣ୍ଡ ରେ ଚାଲିଛେ, ହେଲା, ଜଙ୍ଗଲି ଶାଢ଼ୀ। ଜଙ୍ଗଲି ଶାଢ଼ୀ ଉପରେ ହିଁ ଅଛି, ଦେଖୁନ୍, ରାମା ଗ୍ରୀନ କଲର ରେ ଅଛି। ଜଙ୍ଗଲି ଶାଢ଼ୀ ନାଇଁ? ହଁ। ଆଁଚଲଟା ବି ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଆଁଚଲ ବି କେନ୍ତା ଲାଗୁଛେ, ହଁ। କଲର ବି ତାର ବେଷ୍ଟ ଲାଗବା, ଡିଜାଇନ ବି ତାର ବହୁତ ହି ବଢିଆ ଲାଗବା। ଏଟା ଜଙ୍ଗଲି ଶାଢ଼ୀ ନାଇଁ? ହଁ, ଏଟା ଜଙ୍ଗଲି ଶାଢ଼ୀ, ଆମର ନିମ୍ବସ୍ ପ୍ୟାଟର୍ନ ମାନଙ୍କ ଉପରେ ହିଁ। ବିଲକୁଲ, ବିଲକୁଲ, ହଁ। ନିଆ ହେଇଛେ, ତାର ମାନେ ଜଙ୍ଗଲ ପ୍ୟାଟର୍ନ ରେ ବନା ହେଇଛେ। ଆହୁରି ବି ନୂଆ କିଛି କଲେକ୍ସନ ଅଛି, ଦେଖିଦେମା। ଏଟା ଗୁଟେ ଦେଖୁନ୍, ନୂଆ ଥିମ୍ ରେ ଅଛେ, ଲେମନ ୟେଲୋ ରେ, ବହୁତ ଖୁସି ହେଇଯିବେ, ପୁରା ପାଟର ଲୁକ୍ ଆସବା। ଏଇଟା ବହୁତ ହି ବଢିଆ ଲାଗବା, ବହୁତ ଜବରଦସ୍ତ ଲାଗବା। ଯେ କି ପିନ୍ଧଲେ ବି ବହୁତ ବଢିଆ ମାନବା, ଦିଲଟା ଖୁସି ହେଇଯିବା। ଆଁଚଲ ବି ବହୁତ ଭରା ଭରା ରହେବା। ବହୁତ ସୁନ୍ଦର ଅଛେ ଦେଖୁନ୍। ସୁନ୍ଦର ଲାଗ୍ବା, କଲର ବି ମସ୍ତ ଲାଗ୍ବା ପୁରା। ବହୁତ ସୁନ୍ଦର କଲେକ୍ସନ ସାଙ୍ଗେ ଆସିଯିବା ଶାଢ଼ୀଟା। ଦେଖୁନ୍ ଡିଜାଇନ ମାନେ। ଆଉ ତାର ବ୍ଲାଉଜ ପିସଟା ଆମକେ ପ୍ରିଣ୍ଟେଡ ରେ ଦେଖବାକେ ପ୍ରିଣ୍ଟେଡ ରେ ଅଛି ନା, ପୁରା ୱାର୍କ ଅଛି ଦେଖୁନ୍। ହଁ, ପ୍ରିଣ୍ଟେଡ ବ୍ଲାଉଜ ପିସ୍ ହିଁ ଦେଖବା। ଆଉ ଗୁଟେ ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଟେ, ଯେନ୍ଟା କି ସବୁ ଦୁକାନେ ନାଇଁ ମିଲେ, ହେନ୍ତା ହିଁ କଲେକ୍ସନ। ପ୍ଲେନ୍ ଉପରେ ଆସବା, ବ୍ଲାକ୍ ଉପରେ ଆସବା। ଏ କଫିରେ ଅଛି କି ବ୍ଲାକ୍ ରେ ଅଛି? ବ୍ଲାକ୍ ରେ ଅଛି। ବ୍ଲାକ୍ ରେ ଗ୍ରେ କଲର ର ବର୍ଡର ଆସିଯିବା। ଆଁଚଲଟା ତ ବଢିଆ ରହବା। ତାର ବଡି ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ହଁ। ରହବା, ବହୁତ ବଢିଆ ୟୁନିକ୍ ରହବା। ଫେନ୍ସି ଭିଡିଓରେ ନୁହେଁ ଦେଖେଁ ଶାଢ଼ୀ କେ। ହଁ, ଏଟା ବ୍ଲାଉଜ ପିସଟା ପ୍ରିଣ୍ଟେଡ ରେ ଆସବା। ପ୍ରିଣ୍ଟେଡ ରେ ଅଛି ନାଇଁ? ବହୁତ ଟ୍ରେଣ୍ଡ ରେ ଚାଲିଛେ ଶାଢ଼ୀ ବି, ବହୁତ ଲୋକ ମାଗୁଛନ୍ ଶାଢ଼ୀଟା, ଆମେ ଦେଇ ନାଇଁ ପାରବା। ଏନ୍ତା ଆଉ ବି କିଛି ନୂଆ ପ୍ୟାଟର୍ନ ଉପରେ ଅଛି, ଦେଖିଦେମା ଶାଢ଼ୀ। କିଛି ନୂଆ, ପୁରା ନୂଆ ଅଫିସିଆଲି ପ୍ୟାଟର୍ନ ଉପରେ ଅଛି ଶାଢ଼ୀଟା। ପୁରା ନୂଆ କଲର ଉପରେ ଅଛି, ମାଛର ବର୍ଡର ଆସିଯିବା, ଯେନ୍ଟା କି ଭଲ ଲାଗବା, କଲର ବି ବଢିଆ ଲାଗବା। ଦେଖୁନ୍, ଆଁଚଲ କେଁ ଆଁଚଲ ନାଇଁ, ପୁରା ଶଙ୍ଖର। ଶଙ୍ଖର ଆଁଚଲ ଦେଇଛେ ଡିଜାଇନଟା। ବଡିଟା ବି ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। କଲର ବି ପୁରା ଜବରଦସ୍ତ ଲାଗବା, ପୁରା ନୂଆ ଟାଇପର କଲରଟେ। ଡିଜାଇନ ଭରପୁର। ଭରପୁର। ଏଇଟା କହେସନ୍ ସାବିତ୍ରୀ ସ୍ପେସିଆଲ। ହଁ, ସାବିତ୍ରୀ ସ୍ପେସିଆଲ, ଯେନ୍ଟା କି ପିନ୍ଧିଥିଲେ ସମସ୍ତେ ଦେଖୁଥିବେ। ଦେଖୁଥିବେ ନାଇଁ? ହଁ, ସେନ୍ତା ହିଁ କଲେକ୍ସନ ମାନେ ଆସିଛେ। ମୁଇଁ ତ ଚାହେମି, ଯେତ୍କି ମା ମାଉସୀ ମାନେ ସାବିତ୍ରୀ ବ୍ରତ ସ୍ପେସିଆଲ ଲାଗି କିଣବାର୍ ଲାଗି ଚାହୁଁଛନ୍, ଗୁଟେ ଗ୍ରୁପ ଅଛନ୍ ବୋଇଲେ ଆସିକରି ଯଦି ସବୁ ଅଲଗା ଅଲଗା ଡିଜାଇନର ନେଇକରି ଗୁଟେ ପିକ୍ ଯଦି ଛାଡ଼ି ନେବେ ବୋଇଲେ ସବୁନୁ କମେଣ୍ଟ ଆସବା, ଏ ଶାଢ଼ୀ କେନୁ ଆନିଛନ୍ ବୋଲି। ଆଉ ବି ଦେଖମା କିଛି ନୂଆ। କେନ୍ତା ଲାଗୁଛେ କଲେକ୍ସନ ମାନେ। ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ବହୁତ ଜବରଦସ୍ତ ରହବା, କଲର ବି ସୁନ୍ଦର ଲାଗବା, କାମ ବି ତାର ବହୁତ ବଢିଆ ରହବା। ୟୁନିକ୍ ପୁରା। ହଁ, ୟୁନିକ୍ ରହବା, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଏବେ ଆଉ ଗୁଟେ ଦେଖମା, ପାଟ ଧଡ଼ି ଉପରେ କିଛି ନୂଆ କଲେକ୍ସନ ଦେଖମା, ଯେନ୍ଟା କି ସିଙ୍ଗଲ ବର୍ଡର ରେ ବହୁତ ଲୋକ ଖୋଜୁଛନ୍। ଲାଇଟ୍ କଲର ରେ ଅଛେ, ନୂଆ ଟାଇପର କଲର ଟେ ଅଛେ, ଡିଜାଇନଟା ବି ନୂଆ ଟାଇପର ଡିଜାଇନ ଟେ। ଆଁଚଲଟା ବହୁତ ସୁନ୍ଦର, ବହୁତ ବଢିଆ ରହବା। ପୁରା ୟୁନିକ୍ ଅଛି। ସୁନ୍ଦର ଲାଗବା ପୁରା। ଦେଖୁନ୍ କଲେକ୍ସନ। ଏନ୍ତା ଲାଗୁଛେ ଦେଖୁନ୍, ଯେ କେହି ପିନ୍ଧିଲେ ବି ଶାଢ଼ୀଟା ବହୁତ ବଢିଆ ମାନବା, ବହୁତ ସୁନ୍ଦର ଲାଗବା ଶାଢ଼ୀଟା। ଏନ୍ତା ଆଉ ଗୁଟେ ଦୁଇଟା ୟୁନିକ୍ ପିସ୍ ଅଛେ, ଯେନ୍ଟା କି ସ୍ପେଶାଲ ସାବିତ୍ରୀ ଲାଗି ହିଁ ଆଭେଲେବଲ। ଧଡ଼ି ପୁରା ନୂଆ ଆସବା, ବଡି ବି ନୂଆ ଲାଗବା, ଡିଜାଇନ ବି ତାର ୟୁନିକ୍। ପୁରା ନୂଆ ଅଛେ ନାଇଁ? ଦେଖୁନ୍ କଲେକ୍ସନ। ମୁଇଁ ବର୍ଡର ଆପଣମାନଙ୍କୁ ଦେଖେଇ ଦଉଛେଁ, କେନ୍ତା ଅଛେ ପୁରା ୟୁନିକ୍। ଦେଖି ପାରୁଥିବେ। ପ୍ରିମିୟମ କଲେକ୍ସନ ହେ। ଦେଖୁନ୍ କଲେକ୍ସନ, ବହୁତ ୟୁନିକ୍। ବହୁତ ସୁନ୍ଦର ଲାଗବା, ବହୁତ ବଢିଆ। ମାଛ ବର୍ଡର, ଫୁଲ ଧଡ଼ି, ତାପରେ କାଁ କହେସନ୍ କି ଆଉ ଗୋଟେ ଫ୍ୟାନ୍ସି ବର୍ଡର, ଆପଣମାନେ ପିନ୍ଧି ପିନ୍ଧି ଯଦି ବି ବୋରିଂ ହେଇଗଲେ ନା, ଏଟା ନୂଆ ଅଛି। ନୂଆ ବର୍ଡର ଉପରେ ହିଁ ଆସୁ। ତାର ଆଉ ଗୋଟେ କଲର ବି ଆଭେଲେବଲ ଅଛି ଆମର ପାଖେ। ଦେଖୁନ୍ କଲେକ୍ସନ, ବହୁତ ଜବରଦସ୍ତ। ସୁନ୍ଦର, ବହୁତ ବଢିଆ ଲାଗବା କଲରଟା, ତିନିଟା ବି ବହୁତ ସୁନ୍ଦର, ବଢିଆ ଲାଗବା। ତାର ବ୍ଲାଉଜ ପିସଟା ପ୍ଲେନ ରେ ଆସିଯିବା। ପ୍ଲେନ ରେ ଅଛି ନାଇଁ? ହଁ, ପ୍ଲେନ ରେ ହିଁ ଆସିଯିବା। ଆଉ ଗୋଟେ ଦେଖମା, ଏଟା ବି ନୂଆ ଟାଇପର ଧଡ଼ିଟେ ଆସିଛେ। ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା, କଲର ବି ବଢିଆ ୟୁନିକ୍ ରହବା। ପୁରା ହାତୀ ଡିଜାଇନ, ଏନିମାଲ ପ୍ୟାଟର୍ନ ଅଛି ନା? ହଁ, ଏନିମାଲ ପ୍ୟାଟର୍ନ ରେ ଅଛି। ତଲେ ଗୁଟେ ହାତୀ, ବଡ ହାତୀ ମାନେ ରହିଛନ୍। କାମ ଭିତରେ ବହୁତ ସୁନ୍ଦର ହେଇଛେ। ତାର ଡିଜାଇନ କଲେକ୍ସନ ବଢିଆ ହେଇଛେ। ଆଉ ବ୍ଲାଉଜ ପିସଟା ଆସିଯିବା ଆମ ପ୍ଲେନ ଉପରେ। ପ୍ଲେନ ରେ ଅଛି ନା? ଆସିଯିବା। ସବୁ ତ ନୁହେଁ, ଦେଖିବେ ବହୁତ ବଢିଆ କଲେକ୍ସନ ମାନେ ଆସିଯାଇଛେ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛେ। ଏଟା ଗୋଟେ ଦେଖୁନ୍, ବଢିଆ ଲାଗବା। ସପ୍ଟା ପାଟ ଉପରେ ଆସବା। ଏଟା କାଣା ବୟନିକା ଡିଜାଇନ ହେ? କାଁ ବୋଇଲେ? ହଁ, ବୟନିକା ଡିଜାଇନ? ହଁ, ବୟନିକା ଡିଜାଇନ ଆସବା। ଦେଖୁନ୍। ଆଁଚଲଟା ଆସିଯିବା ବ୍ଲାକ୍ କଲରରେ। ତା ଡିଜାଇନଟା ବି ଆସବା, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା। ବହୁତ ବଢ଼ିଆ କଲେକ୍ସନ ଦେଖୁନ୍। ତାର ବ୍ଲାଉଜ ପିସ୍‌ଟା ଆସିଯିବା, ଆମର ପ୍ରିଣ୍ଟରେ ହିଁ ଆସିଯିବା। ପ୍ରିଣ୍ଟ ବାଲା ବ୍ଲାଉଜ ପିସ୍ ଉପରେ ହିଁ ଆସବା ଶାଢ଼ୀ। ଜବରଦସ୍ତ ଅଛି ପୁରା। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା। ଆଉ ଗୋଟେ ଟେଢ଼ା ହାତୀ ବସନ୍। ଟେଢ଼ା ହାତୀ ଡିଜାଇନଟା ଅଛି ଦେଖୁନ୍। ପିଆଜ କଲରରେ ମେରୁନ୍ କଲରର ବର୍ଡର ହେଇଛେ। ନୂଆ କଲର କଣ୍ଟ୍ରାଷ୍ଟରେ ଦେଇଛେ। ଦେଖୁନ୍ କଲେକ୍ସନ, ବହୁତ ୟୁନିକ୍ ଅଛି ପୁରା। ୟୁନିକ୍ ଯାହାକେ କହେସନ୍, ଇ କଲର ମାନେ ପିନ୍ଧିଥିଲେ ୟୁନିକ୍ ଲାଗବା। ପୁରା ୱାର୍କ ବି ୟୁନିକ୍ ଅଛି ନାଇଁ? ହଁ, ୱାର୍କ ୟୁନିକ୍ ଅଛି, ଟେଢ଼ା ହାତୀ ବସନ୍। ଟେଢ଼ା ହାତୀ ନାଇଁ? ହଁ। ଟେଢ଼ା ହାତୀର କାମ ହେଇଛେ ଦେଖୁନ୍। ଆଉ ଆଁଚଲରେ ବି ଆପଣମାନଙ୍କୁ ଟେଢ଼ା ହାତୀ ହିଁ ମିଲବା। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା। ପ୍ଲେନରେ ଆସିଯିବା ଆମର ମେରୁନ୍ କଲର। ପ୍ଲେନରେ ଅଛି। ଆସିଯିବା। ଆଉ ଗୁଟେ ଦେଖମା, ହେଲା, ସେ ଟେଢ଼ା ପକ୍ଷୀ ଉପରେ ଅଛି ଡିଜାଇନଟା। ଟେଢ଼ା ପକ୍ଷୀ। ହେଲା। ଛୋଟ ଛୋଟ ଡାଲ ପତ୍ର ଉପରେ ହିଁ କାମଟା ହେଇଛି। ଦେଖୁନ୍। ତ ଆଁଚଲ ଏଇଟା ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଡିଜାଇନଟା। ଦେଖୁନ୍, ଆଁଚଲର ଡିଜାଇନ କେନ୍ତା ଅଛି। କେତେ ସୁନ୍ଦର, ସବୁଥିରୁ ଅଲଗା ପୁରା। ଅଲଗା ଲାଗବା। ତାର ବଡି ବି ବହୁତ ସୁନ୍ଦର ଲାଗବା, ଛୋଟ ଛୋଟ ପିନ୍ଧି ଆସବା, ଛୋଟ ଛୋଟ ବାରିକି କାମ ସାଙ୍ଗେ ୱାର୍କ ସାଙ୍ଗେ ଆସବା। ଯେ କି ପିନ୍ଧିଲେ ବି ଶାଢ଼ୀଟା ବହୁତ ବଢ଼ିଆ ସୁନ୍ଦର ମାନବା ଶାଢ଼ୀଟା। ଦେଖୁନ୍ କଲେକ୍ସନ, ୟୁନିକ୍ ପ୍ୟାଟର୍ନ ଅଛି, ଜବରଦସ୍ତ ପୁରା। ସବୁ ଲୁଭିଆ ମିଲି ଯାଉଛି। ସବୁ ଭଲ। ଯାହା ବି ମିଲବା। ମିଲିଯିବା। ଆଉ ଗୋଟେ ଦେଖମା, ଏଇଟା ଗୋଟେ ନୂଆ ଟାଇପର କଲେକ୍ସନ ହେଇଛି, ଯେନ୍ଟା କି ଡବଲ ଡିଜାଇନ ଉପରେ ଡିଜାଇନଟା ଅଛି। ସପ୍ତା ବି କାମ ଆସବା ଆଉ ଆମର କାନ୍ଧ କାମ ସାଙ୍ଗେ ଆସବା। ଦୁଇଟା ମିକ୍ସ। ହଁ, ଦୁଇଟା ମିକ୍ସ ଅଛି। ପୁରା ଜବରଦସ୍ତ କଲେକ୍ସନ ହେଇଛି। ଆସ ତ ଟିକେ ଠିଆ ହ। ଆସ, ଟିକେ ଠିଆ ହ। ଦେଖୁନ୍। ତାର କୁଚରେ ଅଲଗା ଡିଜାଇନ ପଡବା, ଆଉ ତାର ବଡିରେ ବି ଅଲଗା ଡିଜାଇନ ପଡବା। ପୁରା ଡବଲ ଡିଜାଇନ ଉପରେ ହିଁ ଅଛି। ପୁରା ଜବରଦସ୍ତ ଲାଗବା ଡିଜାଇନଟା। ସ୍ପେଶାଲ ସାବିତ୍ରୀ ଲାଗି ହିଁ ଆସିଯିବା। ଦେଖୁନ୍, ଏଟା ପୁରା ସ୍ପେଶିଆଲ ହେ, ଦେଖୁନ୍। ହେଲା। ମାନେ କାମ ହେଇଛେ, ଦେଖୁନ୍ ଡିଜାଇନଟା। କୁଚର ଲାଗି ଅଲଗା ଅଛି ନାଇଁ? କୁଚର ଲାଗି ଗୁଟେ ଅଲଗା ରହବା, ଆଁଚଲ ଗୁଟେ ରହବା, ଅଲଗା ରହବା, ଆଉ ତାର ବଡିଟା ଗୁଟେ ଅଲଗା। ବଡିଟା ବି ଅଲଗା ରହବା। ଦେଖୁନ୍, ଶାଢ଼ୀର କେନ୍ତା ପ୍ୟାଟର୍ନ ବନା ହେଇଛେ। ସପ୍ତାରେ ଆସିଯିବା। ଯେନ୍ଟା କି ବିନା ବ୍ଲାକରେ ଅଛି, ସାବିତ୍ରୀ ଲାଗି ପୁରା ଆପ୍ରୋପ୍ରିଏଟ ଶାଢ଼ୀ ହେ। ପରଫେକ୍ଟ ଶାଢ଼ୀ ହେ ନାଇଁ? ହଁ। ଦେଖୁନ୍। ବହୁତ ହି ସୁନ୍ଦର, ବହୁତ ବଢ଼ିଆ ଲାଗବା। ଆହୁରି ତାର ଆଉ ଗୁଟେ କଲର ଅଛି। ଏବେ ଆଉ ଗୁଟେ ଦେଖମା ରାମା ଗ୍ରୀନ କଲରରେ। ଦେଖୁନ୍। ଏଟା ମିଲନ ଉପରେ ଅଛି ନାଇଁ? ହଁ, ମିଲନ ସପ୍ତା ଉପରେ ଆସବା। ଦେଖୁନ୍। ଆଁଚଲଟା ଆସି ଟିକେ ଅଟକୁନି, ଆଁଚଲଟା ଦେଖି ନଉଛେ ଆମର ଭିଉଅର ମାନଙ୍କୁ। ଦେଖୁନ୍, ଆଁଚଲର କେନ୍ତା କ୍ୱାଲିଟି ଅଛି, ଶାଢ଼ୀ କି ପଛେ ଯିମୁ। ଦେଖୁନ୍, ଏଟା ହେଲା ଶାଢ଼ୀର ଲୁକ୍। ବହୁତ ସୁନ୍ଦର କଲେକ୍ସନ ଟେ ଦେଖୁନ୍, ପ୍ରିମିୟମ କ୍ୱାଲିଟି ଉପରେ ଅଛି। ଏବେ ଆଉ ଗୁଟେ ଦେଖମା, ଯେନ୍ଟା କି ଟ୍ରେଣ୍ଡରେ ଚାଲିଛେ, ଉତ୍କଳ ଲକ୍ଷ୍ମୀ ଶାଢ଼ୀ। ଏନିମଲ୍ସ ପ୍ୟାଟର୍ନ ଉପରେ ଅଛି ଡିଜାଇନଟା। କେନ୍ତା ଲାଗୁଛେ ଡିଜାଇନଟା? ଆଁଚଲଟା ଆସିଯିବା, ବଢ଼ିଆ ସୁନ୍ଦର ଲାଗବା। କଲରଟା ବି ବଢ଼ିଆ ୟୁନିକ୍ ରହବା। ୟୁନିକ୍ ଅଛି ନାଇଁ? ପୁରା ୟୁନିକ୍ ଅଛି। ତ ଉତ୍କଳ ଲକ୍ଷ୍ମୀ ଉପରେ ଅଛି ନାଇଁ? ହୁଁ, ଉତ୍କଳ ଲକ୍ଷ୍ମୀ ଅଛି ଉପରେ। ହଁ, ଗୁଟେ ଗୁଟେ ବକ୍ସରେ ଗୁଟେ ଗୁଟେ ଏନିମାଲର ତାମାନେ ଡିଜାଇନ ଭରପୁର କରାହେଇଛି। ପ୍ୟାଟର୍ନ ଉପରେ ଅଛି। ତାର ବ୍ଲାଉଜ ପିସ୍‌ଟା ବୋଧେ ୱାର୍କ ଆସବା। ଦେଖୁନ୍, ୱାର୍କ ବାଲା ବ୍ଲାଉଜ ପିସ୍ ଉତ୍କଳ ଲକ୍ଷ୍ମୀ ବହୁତ କମ୍ ଦିଶେ। ତ ୱାର୍କ ବାଲା ହିଁ ବ୍ଲାଉଜ ପିସ୍ ଉପରେ ହିଁ ଅଛି। ଏନ୍ତା କମ୍ ଦାମରୁ ବି ଆଜି ଉତ୍କଳ ଲକ୍ଷ୍ମୀ ଷ୍ଟାର୍ଟ ହେଇଯାଉଛି। ଦେଖୁନ୍, ଗୁଟେ ଥାନରେ ଉତ୍କଳ ଲକ୍ଷ୍ମୀ ଅଛି। ସବୁ ପ୍ୟାଟର୍ନରେ ଉତ୍କଳ ଲକ୍ଷ୍ମୀ ମିଲି ଯାଉଛି ନାଇଁ? ଥାନ ପ୍ୟାଟର୍ନରେ ଉତ୍କଳ ଲକ୍ଷ୍ମୀ ଅଛି। ଦେଖୁନ୍, ଏଟା ପେପର ବର୍ଡର। ହଁ, ପେପର ବର୍ଡରରେ ଅଛି। ଏଇ ଶାଢ଼ୀର ବହୁତ ଡିମାଣ୍ଡ ଅଛି। କାଁ ବୋଇଲେ? ଟିକେ ଲୋ ରେଞ୍ଜର ଆଜ୍ଞା? ହଁ, ଟିକେ ଅଛି, କମ୍ ରେଞ୍ଜ ଅଛି, ହିଡେନ୍ ହେ। ଆପଣ ମାନେ ବୁନକାର ମାନେ ସବୁ ମନା କରୁଛନ୍, ରେଟ୍ ଶୋ କରବାର ନାଇଁ? ହଁ, ପ୍ରାଇସ୍ ମେନସନ କରବାର ଲାଗି। ବିଲକୁଲ, ବିଲକୁଲ। କାଏଁ ହେଲେ ଏନ୍ତା ଡିଜାଇନର ଶାଢ଼ୀ ଯଦି ପ୍ରାଇସ୍ ମେନସନ କରିଦେମା ବୋଇଲେ ଟିକେ ମଜା ନାଇଁ ଆସେ। ଅସୁବିଧା ଲାଗବା, ବନେ ହୁଏ। ଦେଖୁନ୍, ହଁ। ଆପଣ ମାନେ ଆରାମ ସେ ନମ୍ବର ବି ଶୋ ହଉଛେ, ଏକର ସାଙ୍ଗେ କଣ୍ଟାକ୍ଟ କରିକି ପ୍ରାଇସ୍ ଜାଣି ପାରବେ। ଶାଢ଼ୀ ତ ସବୁ A two Z ଯାହା ହଉଛେ ସବୁ ପ୍ରିମିୟମ କ୍ୱାଲିଟି ଉପରେ ଆଉ ୱାନ୍ ପିସ୍ ଡିଜାଇନ ବୋଇଲେ କହିଲେ ଚଲବା। ଦେଖୁନ୍। ଦେଖୁନ୍। ଆସୁନ୍, ଆମର ଦୁକାନକେ ଭିଜିଟ କରୁନ୍, ଆପଣଙ୍କୁ ଆଉ ବି ବହୁତ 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 ଟାଇପର ଶାଢ଼ୀ ମିଳିଯିବା। ସବୁ ତ ଦେଖାବାଟା ଇମ୍ପସିବଲ ହେ। ଆଜ୍ଞା, ଆଜ୍ଞା, ହଁ। ପସିବଲ ନୁହେଁ ସେ। ଭିତରେ ଏଟା ଖାଲି କଲେକ୍ସନ ଦେଖା ହେଇଛେ, ସିକ୍ରେଟ କଲେକ୍ସନ ମାନେ ରଖା ହେଇଛେ, ଯେନ୍ଟା ରଖା ହେଇଛେ। ତାମାନେ 100 ଗୁଣ ଫିର ଶାଢୀ ଅଛେ ତାହେଲେ। ଅଛି। ସିକ୍ରେଟ କଲେକ୍ସନ ମାନେ, ଯେନ୍ଟା କି ଦେଖି ନାଇଁ ହୁଏ। ଆଉ 100 ଗୁଣ ଶାଢୀ ତାର ମାନେ ଭରପୁର ଅଛେ ଦେଖୁନ୍। କିଛି ଶାଢୀର ଦେଖା ନାଇଁ ହୁଏ, ଟାଇମ କିଛି ନାଇଁ ହୁଏ ତାଲି। ବେଲେ ଭାବୁନ୍, ଥରେ ଭିଜିଟ କରବେ ଆଙ୍କର ଦୁକାନକେ ବେଲେ କେନ୍ କିସମର କଲେକ୍ସନ ମିଲବା, ଯେ ଥରେ ଚିନ୍ତା କରି ଦେଖବେ ଆପଣ ମାନେ। ଦେଖୁନ୍। ଡିଜାଇନ ଦେଖୁନ୍ ପୁରା। ବହୁତ ସୁନ୍ଦର ପୁରା। ବହୁତ ବଢିଆ ଲାଗବା କଲରଟା। ଲୁଭିଆ ଆସିଯାଉଛେ। ଆଉ ସବୁ ଡିଜାଇନ ପ୍ରିମିୟମ କ୍ୱାଲିଟିରେ ମିଲବା ଦେଖୁନ୍। ଜବରଦସ୍ତ ଲାଗବା କଲରଟା, ବହୁତ ସୁନ୍ଦର, ବହୁତ ବଢିଆ ହେଲା କାମ ସାଙ୍ଗେ, ବହୁତ ବଢିଆ ଲାଗବା। ଆଉ ଗୁଟେ ଦେଖମା, ଯେନ୍ଟା କି ଏଟା ବି ନୂଆ ପ୍ୟାଟର୍ନ ଉପରେ ହିଁ ଅଛେ। ଦେଖୁନ୍ କଲେକ୍ସନ। ଆଜ୍ଞା, ଆପଣ ଯେନ୍ ବୁନକର ଭାଇମାନଙ୍କୁ ଧରିଛନ୍, ମୁଇଁ ମୋର୍ ଆଡୁ, ଆମର୍ ଚ୍ୟାନେଲ ଆଡୁ ତାହାକୁ ବହୁତ ଧନ୍ୟବାଦ ଦେମି କି ଏନ୍ତା ନୂଆ ନୂଆ ଡିଜାଇନ ଆନିଥିବା ଲାଗି। ବହୁତ ବଢିଆ। ବହୁତ ବଢିଆ, ମନକେ ଖୁଶ କରିନେଲେ ଆଜିର ଯାହା ବି କଲେକ୍ସନ ମୁଇଁ ଦେଖିଲି ନା। ବହୁତ ସୁନ୍ଦର ଲାଗବା। ତାର ଆଞ୍ଚଲଟା ବି ବହୁତ ବଢିଆ ଲାଗବା, କଲର ବି ତାର ବହୁତ ବଢିଆ ଲାଗବା। ଏନ୍ତା ତ ବହୁତ ସାରା ଡିଜାଇନ ଅଛେ, ବହୁତ ୟୁନିକ୍ ୟୁନିକ୍ ଡିଜାଇନ ମାନେ ଆମେ ଦେଖବାକେ ମିଲବା। ଆଉ କେତେଟା ଦେଖେଇ ଦଉଛେଁ, ଯେନ୍ଟା କି ପୁରା ୟୁନିକ୍ ରହବା। ଏବେ ଯେନ୍ ଟ୍ରେଣ୍ଡରେ ଚାଲିଛେ, ଡିମାଣ୍ଡରେ ଚାଲିଛେ, ଷ୍ଟାର ସପ୍ଟା ଶାଢ଼ୀ। ଦେଖୁନ୍। ବହୁତ ଲୋକର ପସନ୍ଦ ଷ୍ଟାର ସପ୍ଟା। ଷ୍ଟାର ସପ୍ଟାର, ହଁ। ଚଲୁଛେ ନାଇଁ? ହଁ। ଏଟା ତାର ଷ୍ଟାର ସପ୍ଟାର ଅପଡେଟ୍, ନୂଆ ଭର୍ଜନ। ଦେଖୁନ୍, ପୁରା ନ୍ୟୁ ଭର୍ଜନ ଦେଖୁନ୍। ନ୍ୟୁ ଭର୍ଜନ ହେଲା ଷ୍ଟାର ସାଙ୍ଗେ ଆମର ଆଉ ଗୋଟେ ନୂଆ ଟାଇପର ସପ୍ଟା ରହୁଛେ। ଦେଖୁନ୍, ମୁଇଁ ପାଖକୁ ଦେଖେଇ ଦଉଛେ, ଦେଖୁନ୍। ଖାଲି ଷ୍ଟାର ବୋଇଲେ ନା ହୁଏ, କେନ୍ତା ଡିଜାଇନ ଅଛି। ପୁରା ଷ୍ଟାରକେ ଅପଡେଟ୍ କରାହେଇଛେ ନାଇଁ? ଆଉ କଲର ବି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ପ୍ଲେନଟା ଦୁଇ ଚାରିଟା ଆନ ତ, ନୂଆ ନୂଆଟା ଯେନ୍ ବନା ହେଇଛେ। ଏଟା ଗୋଟେ ଅଛି ଦେଖୁନ୍, ନୂଆ ଟାଇପର କଲର। ଖୁସି ହେଇଯିବେ ଡିଜାଇନ ମାନେ, ମସ୍ତ ବଢିଆ ଲାଗବା। ଦେଖୁନ୍ କଲେକ୍ସନ। ଆଜି ଶାଢ଼ୀ ଦେଖିକରି ମୋର୍ ମୁହଁ ବନ୍ଦ ହେଇଗଲା ନା, ଶାଢ଼ୀ ବାବଦରେ ମୁଇଁ କାଣା କହେମି, ଆପଣ ମାନେ ନିଜେ ଦେଖୁନ୍ କେନ୍ତା ଲାଗୁଛେ ଡିଜାଇନ। କଲରଟା ବି ଜବରଦସ୍ତ ରହବା। କାମଟା ବି ତାର ବଢିଆ କାମ ଦେବା। ବିଲକୁଲ। ନୂଆ, ପୁରା ନୂଆ ନୂଆ ଲାଗବା, ଯେ କେହି ପିନ୍ଧିଲେ ବି ସାବିତ୍ରୀ ଉଆସେ ଆପଣଙ୍କୁ ଦେଖୁଥିବେ ସମସ୍ତେ, କେନୁ ଆନଲୁ ବୋଲୁଥିବେ, ପଚରୁଥିବେ ଶାଢ଼ୀଟା। ତ ଏଇ ଶାଢ଼ୀ ମାନେ ଆସିଛେ। ଦେଖୁନ୍, ଡିଜାଇନ ଦେଖୁନ୍। ହେଲା। ସିଙ୍ଗଲ ବର୍ଡରରେ ଆସବା ଡିଜାଇନଟା। ବହୁତ ବଢିଆ ଲାଗବା, ବହୁତ ସୁନ୍ଦର ଲାଗବା। କଲର ବି ଜବରଦସ୍ତ ଲାଗବା। ଆଁଚଲ ବି ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଆସବା। ବଡି ବି ବହୁତ ହି ସୁନ୍ଦର ଲାଗବା। ହେନ୍ତା ନି କି ଆମର ଦୁକାନେ ଖାଲି ହେଭି ପ୍ରାଇସର ଶାଢ଼ୀ ଅଛି, କିଛି ନାଇଁ। ହେନ୍ତା 2000 ଷ୍ଟାର୍ଟ କରିକିନା ଶାଢ଼ୀ ଅଛି। ସବୁ ରେଞ୍ଜର ଅଛି, ବାକି ଏଟା ଓନ୍ଲି ସାବିତ୍ରୀ ସ୍ପେସିଆଲ। ସ୍ପେସିଆଲ ଦେଖାଯାଉଛି କିଛି, ଯେହେତୁ ସ୍ପେସିଆଲ ସାବିତ୍ରୀ ଲୁକ୍ କିଛି ନୂଆ ପିନ୍ଧବାକେ ଚାହେଁସନ୍। ହଁ। ତ ସେଥିର୍ଲାଗି କିଛି ନୂଆ ହିଁ ଦେଖାଯାଉଛି। ବାକି ଇନୁ ଟୋଟାଲ ବିହାଘରିଆ ସେଟଅପ୍ ବି ପୁରା A ରୁ Z total ମିଲି ଯାସି ଦେଖୁନ୍। ଏଟା ଗୋଟେ ଦେଖୁନ୍ ଶାଢ଼ୀଟା। ଆପଣମାନଙ୍କର ଲାଗି ସ୍ପେସିଆଲ, ସାବିତ୍ରୀ ଲାଗି ଓନ୍ଲି ସ୍ପେସିଆଲ, ସେଟା ହିଁ ଏଟା ଭିଡିଓରେ ଅଣା ହେଇଛି ଦେଖୁନ୍। ଦେଖୁନ୍ କଲେକ୍ସନ। ବହୁତ ଜବରଦସ୍ତ ପୁରା, ହଁ। ବଢିଆ ଲାଗବା, କଲର ବି ବଢିଆ ଲାଗବା, ତାର କାମ ବି ବଢିଆ ଲାଗବା। ତ ହେନ୍ତା ତ ବହୁତ ଟାଇପର ଶାଢ଼ୀ ମିଲିଯିବା। ଆଜ୍ଞା। ହେଲା, ଆସୁନ୍ ଆମର ଦୁକାନକେ ଆସୁନ୍, ଭିଜିଟ କରୁନ୍, ଆପଣଙ୍କୁ ଆଉ ବହୁତ ସାରା ଶାଢ଼ୀ ଦେଖେଇଦେମା, ଯେନ୍ଟା କି ପୁରା ନୂଆ ଆଉ ୟୁନିକ୍ ଜବରଦସ୍ତ କଲେକ୍ସନ ହେ। ଏଟା ବ୍ଲାଉଜ ପିସ୍‌ଟା ଆସିଯିବା, ପ୍ରିଣ୍ଟ ଆସିଯିବା। ବହୁତ ବଢିଆ ଦେଖୁନ୍। ତ ଆଜିର୍ ଲାଗି ତ ଏତ୍କି ଥାଉ, ଫିର୍ ନେକ୍ସଟ ଭିଡିଓରେ ଆଉ କିଛି ନୂଆ ଡିଜାଇନ ଆନିକରି ଆସ୍ମା। ତ ଦେଖୁନ୍, ଆଜି ଦେଖୁଥିଲା ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ବଲାଙ୍ଗୀର ନୁ ବିଜୟ ମେହେର ହୋଲସେଲ ଗୁଦାମ, ହୋଲସେଲ ଗୁଦାମ ବେଲେ ହୋଲସେଲ ଗୁଦାମ ହେ। ଓ ଆଜିର କଲେକ୍ସନ ଯାହା ରଖିଥିଲେ ଆଜ୍ଞା, ତ ସେଟା ହେଲା ସାବିତ୍ରୀ ସ୍ପେଶାଲ, ଓନ୍ଲି ଆମର ନାନୀ ବହେନ ମା ମଉସୀ ମାନଙ୍କର ସାବିତ୍ରୀ ଲାଗି ଯେନ୍ଟା ପିନ୍ଧବେ ପୁରା ପସନ୍ଦ କରିକି, ଓନ୍ଲି ସେଥିର ଉପରେ ଆଜିର ଭିଡିଓଟା ବନା ହେଇଥିଲା। କଲେକ୍ସନ ତ ଜବରଦସ୍ତ ବହୁତ ଅଛି, ଆପଣ ମାନେ ଥରେ ଯଦି ଭିଜିଟ କରିବେ, ଯଦି ଭିଡିଓରେ ଯଦି ଏତ୍କି ଦେଖି ଜାନ ବେଲେ ଭାବୁନ୍, ଏତ୍କି କଲେକ୍ସନ ଅଛି ବେଲେ ଆଉ କେନ୍ କିସମର ଡିଜାଇନ ମାନେ ଥିବା। ତ ଭିଡିଓକେ ବେଶୀ ଲମ୍ବା ନାଇଁ କରି ବନ୍ଦ କର୍ମା, ସେଥି ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବଲପୁର।